ହ୍ୟାଲୋ, ହାଏ ଫ୍ରେଣ୍ଡସ୍, ନମସ୍କାର। ସୁପ୍ରିୟା କିଚେନ୍କୁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଚାଲୁନ୍, ଆଜି ବନାମା ପଶ୍ଚିମ ଓଡ଼ିଶାର ଫେମସ୍ ଚକା ପିଠା। ସେଟା ଦେଖବାକେ ଯେନ୍ତା ସୁନ୍ଦର ଦିଶସି, ଚକା ଚକା ଦିଶୁଥିସି, ଖାଏବାର୍ ଲାଗି ହେତ୍କି ଟେଷ୍ଟି ବି ଲାଗ୍ସି। ଚନା ତରକାରୀ ସାଙ୍ଗେ ଖାଉନ୍ କି ତେତେଲ୍ ଝୋଲ୍ ସାଙ୍ଗେ ଖାଉନ୍ କି ଟମାଟୋ ଚଟନି ସାଙ୍ଗେ ଖାଉନ୍, ଯେନ୍ଥିରେ ଖାଇଲେ ବି ସେଟା ବହୁତ ଟେଷ୍ଟି ଲାଗ୍ସି। ଦିଶୁଥିସି ନା ଚକା ଚକା, ଭିତରେ ଆଲୁ ମସଲା ଭରା ହେଇକିନା ଥିସି, ବହୁତ ଟେଷ୍ଟି ଲାଗ୍ସି, କ୍ରିସ୍ପି ବି ବନସି। ଚାଲୁନ୍, ଆଜି ବତାମି ଛୋଟ୍ ଛୋଟ୍ ଟିପ୍ ଆଉ ଟ୍ରିକ୍ସ, ସେଥିରେ ବନାବେ ବେଲେ ନାଇଁ କେଁ ଚକା ପିଠାଟା ବହୁତ କ୍ରିସ୍ପି ବନବା ଆଉ ସୁନ୍ଦର ବି ବନବା, ଖାଏବାକେ ବି ବହୁତ ଟେଷ୍ଟି ଲାଗ୍ବା। ଦେଖୁଛନ୍ ତ କେନ୍ତା ସୁନ୍ଦର ଦିଶୁଛେ ଯେ। ଚାଲୁନ୍, ଆଜି ବନାମା ଚକା ପିଠା। ମୁଇଁ ଇଟା ଚାଉଲ୍ ଚାର୍ ଭାଗ୍ ନେଇଥିଲି ଆଉ ବିରି ଗୁଟେ ଭାଗ୍ ନେଇଥିଲି। ତାହାକେ ମୁଇଁ ବହୁତ ବେଲ୍ ବୁତରେଇ ନେଇଥିଲି। ବୁତରି ସାରିଲା ପରେ ଇତାକେ ନା ଆମେ ଗୁଟେ ଗ୍ରାଇଣ୍ଡର୍ ଜାର୍ ଥି ଦେଇକିନା ଗୁଟେ ଫାଇନ୍ ପେଷ୍ଟ ବନେଇ ନେମା। ଇଟା ଫାଇନ୍ ପେଷ୍ଟ ବନେଇକିନା ରଖିନେଲା ପରେ ଚାଲୁନ୍ ବନାମା ଆଲୁ ମସଲାକେ। ସେଥିର୍ଲାଗି ମୁଇଁ ତେଲ୍ ନେଇ ନେଇଛେଁ, ତେଲ୍ରେ ସୁର୍ଷୋ ଦେଇ ଦେଇଛେଁ। ସୁର୍ଷୋ, ଆଲୁ ମସଲା ଭଲ୍ କିନା ନାଇଁ ବନାବେ ନା, ଚକା ପିଠାଟା ଭଲ୍ ନାଇଁ ଲାଗି। ଆଲୁ ମସଲାଟା ଯଦି ଭଲ୍ ହେଇଥିବା ବେଲେ ଚକା ପିଠାଟା ବି ବହୁତ ଟେଷ୍ଟି ଲାଗ୍ସି। ଆଉ ଛୋଟ୍ ଛୋଟ୍ ଟିପ୍ସ ବତାମି, ସେଥିରେ ଆପଣ ବନାବେ ଚକା ପିଠା, ବହୁତ ବଢ଼ିଆ ଲାଗ୍ବା। ଆଉ ଏଇ ଚକା ପିଠାଟା ନା ସୋନପୁର ଆଡ଼େ, ତରଭା ଆଡ଼େ ବହୁତ ମିଲ୍ସି। ସମ୍ବଲପୁର ଆଡ଼େ କମ୍ ମିଲ୍ସି ଟିକେ, ବାକି ସୋନପୁର ତରଭା ଆଡ଼େ ବହୁତ ମିଲ୍ସି ଆଉ ବହୁତ ଟେଷ୍ଟି ବି ଲାଗ୍ସି। ଚାଲୁନ୍ ବନାମା। ଦେଖୁନ୍, ସୁର୍ଷୋ ଫୁଟି ଗଲାନ। ସୁର୍ଷୋ ଫୁଟି ସାରିଲା ପରେ ମୁଇଁ ନା ଏଥିରେ ମୁଗଫଲି ଦେଇ ଦେଇଛେଁ। ମୁଗଫଲିକେ ଟିକେ ଭାଜବାକେ ଛାଡ଼ିଦେମା ଟିକେ। ଦେଖୁନ୍, ମୁଗଫଲି ଭାଜି ହେଇଗଲାନ। ମୁଗଫଲି ଭାଜି ହେଇ ସାରିଲା ପରେ ନା ମୁଇଁ ସେଥିରେ ପିଆଜ୍ ଆଉ ମେର୍ସିଙ୍ଗା ପତର୍ ଦେଇ ଦେଇଥିଲି। ପିଆଜ୍ ଆଉ ମେର୍ସିଙ୍ଗା ପତର୍ ମୋର୍ ଭାଜି ହେଇଗଲାନ। ସେଥିରେ ଦେଇ ଦେଇଛେଁ ହଲ୍ଦି ଆଉ ଚନାକେ ଦେଇ ଦେଇଛେଁ। ଚନା ସିଝେଇକିନା ମୁଇଁ ରଖିଥିଲି, ସେଟାକେ ଦେଇ ଦେଇଛେଁ ଚନା। ତାପରେ ଦେଇଦେମା ଆମେ ମିର୍ଚା ଗୁଣ୍ଡ। ମିର୍ଚା ଗୁଣ୍ଡ ଦେଇ ସାରିଲା ପରେ ଟିକେ ବେଲ୍ ଭାଜ୍ମା। ତାପରେ ଦେଇଦେମା ଏନେ ମିଟ୍ ମସଲା। ମିଟ୍ ମସଲା ଦଉନ୍ କି ସବଜି ମସଲା ଦଉନ୍, ଯେନ୍ ବି ମସଲା ଦେବେ ନା ଭଲ୍ ଲାଗ୍ସି। ତାପରେ ଦେଇଦେମା ସ୍ୱାଦ୍ ଅନୁସାରେ ନୁନ୍। ତାପରେ ସବୁକେ ଟିକେ ବେଲ୍ ଭାଜି ନେମା। ମୁଇଁ ନା ଏଥିରେ ଆଗରୁ ଅଦା ଲେସୁନ୍ ପେଷ୍ଟ ଦେବାରଟା ଭୁଲି ଯାଇଥିଲି। ଏହେଦେକା ମୁଇଁ ସେଥିରେ ଅଦା ଲେସୁନ୍ ପେଷ୍ଟ ଅଧା ଚାମଚ ଆଡ଼୍ କରିଛେଁ। ଦେଖୁନ୍, ଦେଇଦେଲି ଅଦା ଲେସୁନ୍ ପେଷ୍ଟ। ଅଦା ଲେସୁନ୍ ପେଷ୍ଟ ଦେଇ ସାରିଲା ପରେ ସେଟାକେ କିଛି ବେଲ୍ ଆମେ ଭାଜି ନେମା। ଭଲ୍ କିନା ଟିକେ ଅଦା ଲେସୁନ୍ ପେଷ୍ଟ ଦେଇ ସାରିଲା ପରେ ଟିକେ ବେଲ୍ ଭଲ୍ କିନା ଭାଜି ଦେଲେ ନା ଭଲ୍ ଲାଗ୍ସି ଟିକେ। ଆଲୁ ମୁଇଁ ସିଝେଇକିନା ରଖିଥିଲି। ଦେଖୁନ୍, ଆଲୁକେ ମୁଇଁ ଏଥିରେ ଆଡ଼୍ କରି ନଉଛେଁ। ଆଲୁ ମସଲା ଭଲ୍ କିନା ବନାବେ ନା, ଚକା ପିଠାର ଟେଷ୍ଟଟା ବହୁତ ବଢ଼ିଆ ଲାଗ୍ସି। ଇ ଆଲୁକେ ଆମେ ଯେନ୍ତା ଆଲୁ ଚପ୍ରେ ବନାସୁଁ ଯେନ୍ତା, ହେନ୍ତା ଆଲୁ ହିଁ ବନା ଲାଗ୍ସି। ବାକି ଟିକେ ବନାବେ ବଏଲେ ନା, ଆଲୁ ମସଲା ଯଦି ଭଲ୍ କିନା ନା ବନାବେ ବଏଲେ ଚକା ପିଠାଟା ଭଲ୍ ନାଇଁ ଲାଗେ। ଆଲୁ ହିଁ ତ ଭିତରେ ଥିସି ପୁର୍ ବାଗିଆ ନା। ଦେଖୁନ୍, ମୋର୍ ଆଲୁ ମସଲା ରେଡ଼ି ହେଇଗଲାନ। ଆଲୁ ମସଲା ଭଲ୍ କିନା ବନାବେ, ଚକା ପିଠାଟା ବହୁତ ବଢ଼ିଆ ଲାଗ୍ବା। ମୁଇଁ ବିରି ଚାଉଲ୍କେ ନା ପିସେଇକିନା ରଖି ନେଇଥିଲି, ବନେ ବେଲ୍ ଟିକେ ରଖି ନେଇଥିଲି। ବନେ ବେଲ୍ ବଏଲେ 2 ଘଣ୍ଟା ଖଣ୍ଡେ ରଖି ନେଇଥିଲି ମୁଇଁ ବିରି ଚାଉଲ୍କେ ବାଟିକିନା। 2 ଘଣ୍ଟା ରଖି ନେଇଥିଲି। ସେଥିରେ ଦେଖୁନ୍, ସ୍ୱାଦ୍ ଅନୁସାରେ ନୁନ୍ ଦେଇ ଦେଇଛେଁ, ଟିକେ ବାଗିର୍ ସୁଢ଼ା ଦେଇ ଦେଇଛେଁ। ସୁଢ଼ା ଟିକେ ବାଗିର୍ ଦେବେ ବଏଲେ ନା ଚକା ପିଠାଟା ଟିକେ କ୍ରିସ୍ପି ବନସି। ଆଉ ଇଥିରେ ନା ଦେଖୁନ୍, ମୁଇଁ ଦେଇଦେଲି ପିଆଜ୍ ଆଉ ମେସିଙ୍ଗା ପତର୍। ଇଟା ନା ଆପଣ ଏଥିରେ ଚକା ପିଠା ବନାବେ, ଇଥିରେ ନ ଆପଣ ନାଇଁ କେଁ ଚାଉଲ୍ ବରା ବି ବନେଇ ପାରବେ। ଚାଉଲ୍ ବରା ବନାଲେ ବି ଏଥିରେ ବହୁତ ବଢ଼ିଆ ହେବା। ଦେଖୁନ୍, ମୁଇଁ ସେଟାକେ ଭଲ୍ କିନା ଟିକେ ବେଲ୍ ଗୁଲେଇ ଗୁଲା ଦେଲି, ଭଲ୍ କିନା ଟିକେ ଫେଣ୍ଟି ଫୁଣ୍ଟା ଦେମା। ସୁଢ଼ା, ନୁନ୍ ସବୁ ଦିଆ ହେଇଛେ ନା, ଭଲ୍ କିନା ନାଇଁ ମିଶାବେ ବଏଲେ ଭଲ୍ ନାଇଁ ଲାଗେ। ସେଥିର୍ଲାଗି ଭଲ୍ କିନା ତାହାକେ ଟିକେ ଫେଣ୍ଟି ଫୁଣ୍ଟା କିନା ମିଶେଇ ନେମା। ଦେଖୁନ୍, ଯେନ୍ ଆଲୁ ମସଲା ବନା ହେଇଥିଲା, ସେଟାକେ ମୁଇଁ ଏନ୍ତା ଗୋଲ୍ ଗୁଲା ଗୁଲା ବନେଇ ନେଇଛେଁ। ବେଶୀ ବଡ଼୍ ଗୁଲା ନା ବନାବେ କି ଛୋଟ୍ ବି ନା ବନାବେ। ଠିକ୍ ସାଇଜ୍ ରେ, ଲେମ୍ବୁ ଏଡ଼େ ସାଇଜ୍ ରେ ଆପଣମାନେ ଗୁଲା ବନେଇ ପାରବେ। ହେଡ଼େ ହେଡ଼େ ଗୁଲା ବନାବେ ବଏଲେ ନା, ତାର୍ ଉପରେ ଏନ୍ତା କିନା ସେ ବିରି ଚାଉଲ୍‌କେ ନା ଏନ୍ତା କିନା ବୁଡ଼େଇ ଦେଇକିନା ସେ ଆଲୁକେ ଏନ୍ତା ଗୋଲ୍ ଗୋଲ୍ ବନେଇକିନା ନା ତେଲ୍ ଥି ଦେଇକିନା ଛାନି ନେବେ। ଇଟାକେ ବେଶୀ ବେଲ୍ ଆପଣମାନେ ନାଇଁ ଛାନବେ, 30 ସେକେଣ୍ଡ ବାଗିର୍ ଛାନିଦେବେ। ଉପରଟା ଖାଲି ନା ସେଟ୍ ହେବାର୍ ତକ୍ ଛାନି ନେବେ। ତେଲ୍ ଥି ଦେଇଦେବେ ବଏଲେ ନା ସେ ବିରି ଚାଉଲ୍‌ଟା ଉପର୍, ତାର୍ ମାନେ ଯେନ୍ତା ଆପଣ ଯଦି ପାତିଆ ଚଟୁ ଜାଣେଥିରେ ବି ଘାଣ୍ଟବେ ନା, ଲାଗବାର୍ କଥା ନାଇଁ। ଖାଲି ଭିତରେ କଞ୍ଚା ଥିଲେ ବି ଚଲବା, ବାକି ଉପରଟା ନା ତାର୍ ଟିକେ ସେଟ୍ ହେଇଯିବା। ସେ ଟିକେ ସେଟ୍ ହେଇଗଲା ପରେ ସେଟାକେ କାଢ଼ି ନେବେ। ଆମକୁ ତ ଫେର୍ ତାକେ ଚେପ୍ଟା ବି କରବାର୍ ଅଛେ ନା। ଏନ୍ତା କିନା ଦେଖୁନ୍, ଫ୍ଲାଟ୍‌ଟା ଜାଣା ଗୁଟେ ନେବେ, ଗରମ୍ ଥିସି କିନି, ହାତେ ବି ଆପଣମାନେ ଚାହିଁଲେ ଚେପ୍ଟା କରିପାରବେ। ବାକି ଗରମ୍ ଥିସି ବଏଲେ ହାତ୍ ତ ଜଲି ଯିବା ନା, ସେଥିର୍ଲାଗି ଏନ୍ତା ଫ୍ଲାଟ୍‌ର ଟା ଗୁଟେ ଜାଣା ବି ହଉ ନେବେ, ଆଉ ସେଥିରେ ଏନ୍ତା ଚେପ୍ଟା କରିନେବେ। ଦେଖୁନ୍, ମୁଇଁ ସବୁକେ ଏନ୍ତା ଚେପ୍ଟା କରି କରି ରଖି ନଉଛେଁ। ସବୁ ଗୁଲାକେ ଏନ୍ତା ଚେପ୍ଟା କରି ସାରଲା ପରେ, ଇଟା ଦେଖୁନ୍, ଚେପ୍ଟା କରିଦେଲା ପରେ ସବୁ ଆଲୁମାନେ ବାହାରି ଯାଇଛେ କିନି। ଆଲୁମାନେ ଯେନ୍ ବାହାରି ଯାଇଛେ ନା, ସେଟାକେ ଆମେ କାଁ କର୍ମା କି ସେ ପିଠଉ ଟିକେ ଟିକେ ଦେଇକିନା ସବୁକେ ଫିଲ୍ଅପ୍ କରିନେମା। ଏନ୍ତା କିନା ଦେଇଦେଲେ ନା ସବୁ ଆଲୁ ଯେତେ ଯେନ୍ ବାହାରି ଯାଇଛେ, ସେ ସବୁ ଆଲୁ ଯେତେ ନା ତେଲ୍ ଥି ଲାଗିଯିବା। ଇ ତେଲ୍ ଥି ଦେଇ ସାରଲା ପରେ ନା ସବୁ ବାହାରି ଯିବା, ତେଲ୍ ବି ଖରାପ୍ ହେଇଯିବା ଆଉ ଚକା ପିଠାଟା କ୍ରିସ୍ପି ବନିକିନା ଭଲ୍ ବି ନାଇଁ ବନେ। ଆଉ ଦେଖୁନ୍, ଏନ୍ତା କିନା ସବୁ ଯେତେ ମୁଇଁ ସବୁ ଚେପ୍ଟା ଚେପ୍ଟା ଯେନ୍ କରିଥିଲି, ସେଟାକେ ସବୁ ଫିଲ୍ଅପ୍ କରି କରି ଏନ୍ତା କି ତେଲ୍ ଥି ଦେଇକିନା ଛାନି ନେମା। ପହେଲାନୁ ସ୍ପିଡ଼ରେ ନାଇଁ ରଖବେ, ଟିକେ ମିଡ଼ିୟମ୍ ଫ୍ଲେମ୍‌ରେ ରଖବେ। ପହେଲାନୁ ଯଦି ସ୍ପିଡ଼ କରିଦେବେ ବଏଲେ ନା, ଇଟା ଯେନ୍ ଟିକେ ଯେନ୍ ଆଲୁମାନେ ବାହାରି ବାହାରିକିନା ଥିସି, ସେଟାକେ ଫିଲ୍ଅପ୍ କରି କରି ଦେବାକେ ପଡ଼୍ସି ନା। ଯଦି ପହେଲାନୁ ସ୍ପିଡ଼ କରିନେବେ ବଏଲେ ସେଟା ପୁଡ଼ିଯିବା, ଉପରୁ ଯଦି ପୁଡ଼ିଯିବା ଆଉ ଭିତର୍ ଭଲ୍ ନା ହୁଏ, କ୍ରିସ୍ପି ନା ହୁଏ। ହେଥିର୍ଲାଗି ଟିକେ ଲେଟ୍ ଲାଗ୍ସି ନା, ହେଥିର୍ଲାଗି ଟିକେ ମିଡ଼ିୟମ୍ ଫ୍ଲେମ୍‌ରେ ଯଦି ଦେବେ ନା ବଏଲେ ଆପଣଙ୍କର୍ ଚକା ପିଠାଟା ବହୁତ ବଢ଼ିଆ କ୍ରିସ୍ପି ବନ୍ସି ଆଉ ସୁନ୍ଦର୍ ବି ଲାଗ୍ସି। ଆଉ ଭଲ୍ କିନା ତାର୍ ମାନେ ପୁଡ଼େ ନାଇଁ, ଭଲ୍ କିନା ଧୀରେ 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 ସେଟା ହଉଥିସି ବଏଲେ ଭଲ୍ ବି ଲାଗ୍ସି। ଟିକେ ବେଲ୍ ଗଲା ପରେ ଆପଣ ସେଟାକେ ସ୍ପିଡ଼ କରିପାରବେ। ଟିକେ ବେଲ୍ ମିଡ଼ିୟମ୍ ଫ୍ଲେମ୍‌ରେ କରିସାରଲେ ସେଟାକେ ସ୍ପିଡ଼ କରିଦେଲେ ନା ଚକା ପିଠାଟା ବହୁତ ବଢ଼ିଆ ହେସି। ଦେଖୁନ୍, ଭଲ୍ ଦିଶୁଛେ ବି ନା। ମୁଇଁ ନୂଆ କିନା ଭିଡ଼ିଓ ବନଉଛେଁ। ପ୍ଲିଜ୍ ଯଦି ଭିଡ଼ିଓ ଦେଖୁଛନ୍ ଆପଣମାନେ, ଟିକେ ସବସ୍କ୍ରାଇବ୍ କରିନେବେ, ମତେ ବି କିଛି ସପୋର୍ଟ ମିଲିଯିବା।